ନମସ୍କାର, ମୁଇଁ ଶ୍ୟାମଲ, ସମ୍ବଲପୁର ଟିଭିରେ ସମସ୍ତଙ୍କୁ ସ୍ୱାଗତ ଅଛି। ବେଲେ ଆଜି ମୁଇଁ ଆସିଛେଁ I love Sambalpur ପାର୍କକେ। ଇନୁ ଗୁଟେ ସମସ୍ୟାଟେ ଅଛେ, ଯେନ୍ଟା କି ମୁଇଁ ବହୁତ ଦିନରୁ ଭାବୁଥିଲି ଭିଡ଼ିଓ ବନାମି। ସେ ସମସ୍ୟା ହଉଛେ, ଆମର୍ ଇ I love Sambalpur ପାଖେ ବହୁତ ଲୋକ୍ ଆଏସନ୍, ଏନ୍ତା ପ୍ୟାକେଟ୍ ମାନକୁ ଖାଏସନ୍, ଏନ୍ଜୟ କରସନ୍, ଗୁଟକା ଖାଏସନ୍, ଏନ୍ଜୟ କରସନ୍, ଚାହା ପିସନ୍, ଏନ୍ଜୟ କରସନ୍। ଆର୍ ହେ କପ୍ ଆର୍ ଇ ରେପର୍ ମାନେ, ଗୁଟକାର ରେପର୍ ଇଟା ଇ ରାସ୍ତାରେ ହିଁ ପକେଇ ଦେସନ୍। ତୁମେ ପ୍ରାୟ ଦେଖିଥିବ, ରାସ୍ତାରେ ପଡ଼ିଥିସି, ସବୁବେଲେ କଚରା ପଡ଼ିଥିସି। ମୁଇଁ ସେ ଉପରେ କଥା ଲାଗ୍ବାର୍ ଲାଗି ଆଜି ଆସିଛେଁ। ବେଲେ ଦେଖ, ଆମେ ଭଲ୍ ନାଗରିକ, ଆମେ ସମ୍ବଲପୁର ଟିଭି ବାଗି ଚ୍ୟାନେଲ୍ ଚଲାସୁଁ। ବେଲେ ଆମେ ଏତାର ଉପରେ ଭିଡ଼ିଓ ବନାବାର ଆମର୍ ଦାୟିତ୍ୱ ହେ କି ନାଇଁ? ଆମେ ତୁମକୁ ଶିଖାମୁ ଯେ ଇନୁ ଇ ସବୁ ଖାଏସ ବେଲେ ରାସ୍ତା ଉପରେ ନାଇଁ ପକାବ, ହେଟା ଆମେ ଆଜି ଶିଖାମୁ। ଗୁଟେ ଗୁଟେ ଅଛେ, ଖାଇଦେ, ସରଲା। ଇହାଦେ ଆମେ ଏଟାକେ କେନ୍ତା କରି ତୁମେ ରୋଡ଼ ଉପରେ ନାଇଁ ପକାବ, ହେଟା ଦେଖାମୁ। ଆରେ ଭାଇ, ରୋଡ଼ ଉପରେ ତ ନାଇଁ ପକଉ, ଡଷ୍ଟବିନ୍? ଡଷ୍ଟବିନ୍ ତ ମତେ ନାଇଁ ଦିଖବାର୍ ଦାଦା ଇନୁ। ହଁ, ବେଲେ କିଛି ନାଇଁ, ଡଷ୍ଟବିନ୍ ମାନେ ମ୍ୟୁନିସିପାଲିଟି କେନୁ ନା କେନୁ ତ ଲଗେଇଥିବା ନା ଭାଇ। ଇନୁ ରାସ୍ତା ମଇଲା ହଉଛେ, ପବ୍ଲିକକେ ଆମେ ଦୋଷ ଦେବାର୍ ଲାଗି ଆସିଛୁଁ। ଡଷ୍ଟବିନ୍ ଥିବାର କଥା, ତୁମେ ଫାଲତୁ କଥା କହୁଛ। ଆସ ଖୁଜମା, ଡଷ୍ଟବିନ୍ ଖୁଜମା, ଆସ। ଠିକ୍ ଅଛି ସିନେ ଦାଦା, ଚାଲ। ଚାଲ, ଦେଖୁ, ଡଷ୍ଟବିନ୍ ଇନୁ ଥିବା ପାଖେ, ଇ ଆଖେ ପାଖେ ଥିବା, ଆସ ଦେଖମା, ଆସ, ଆସ। ଆସ। ରାସ୍ତାରେ ନା ପକାଉ, ଆମେ ଭଲ୍ ନାଗରିକ। ଦେଖମା, ଡଷ୍ଟବିନ୍ ଇନୁ ଥିବା, ଇ କୁନାରେ ପକ୍କା ଥିବା, ଇନୁ, ଇନୁ, ଦେଖ, ଇନୁ, ଇନୁ ଥିବା, ଇନୁ, ଇନୁ, ଇନୁ ଥିବା, ଦେଖ। ଇ ବୁଆ, ଡଷ୍ଟବିନ୍ ତ ଇନୁ ବି ନାଇନ, ମୁସ୍କିଲ ହେ। ଇଟା ତ ନିଜେ ଡଷ୍ଟବିନ୍ ବାଗି ଦିଶୁଛେ, ଲେକିନ୍ ଆମେ ଭଲ୍ ନାଗରିକ, ଆମେ ଯେନୁ ମ୍ୟୁନିସିପାଲିଟି ଡଷ୍ଟବିନ୍ ଲଗେଇଛେ, ହେନୁ ପକାମା। ମ୍ୟୁନିସିପାଲିଟି କେନୁ ତ ଗୁଟେ ଲଗେଇଥିବା, ଭଲ୍, ଇଟା ବି ଭଲ୍ ଜାଗାରେ ଲଗେଇଥିବା। ଆସ, ଆମର୍ ସମ୍ବଲପୁର ପ୍ରଶାସନ ବେକାର ବେକାର ଆମେ ଦୋଷ ଦେସୁଁ। ଆଜି ଆମେ କ୍ଲିନ୍ ଚିଟ୍ ଦେମା ତାଙ୍କୁ। ଆମେ ଇ ରେପର୍କେ I love Sambalpur ତଲେ ପାଖେ ନାଇଁ, ଲେକିନ୍ ଆଖେ ପାଖେ ନାଇନ ଡଷ୍ଟବିନ୍ ଯେ, ଲେକିନ୍ ଜାଣା ବି ହେ, ଡଷ୍ଟବିନ୍ ଧୁଇବାର୍ ଲାଗି ନିକଲି ଯାଇଥିବେ। ଆମେ ଫିର୍ ବି ଆଖେ ପାଖେ ଯେନୁ ବି ଡଷ୍ଟବିନ୍ ଅଛେ, ହେନୁ ପକାମା। ଆସ, ଆସ। ଠିକ୍ ହେ, କଚେରୀ ଛକ ଆଡ଼କେ ଯାଉନ, କଚେରୀ ଛକରେ ଥିବା, ହେଟା ବେଶୀ ମେନ୍ ଜାଗା, ହେନୁ ଏଜିଟେସନ୍ ହେସି, ଆନ୍ଦୋଳନ ହେସି। ଆସ, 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 ଆସ। ଏ ଦେଖ, ଆମେ ପୁରା ଶହୀଦ ଚୌକରେ ପଲେଇ ଆସ୍ଲୁ। ଶହୀଦ ଚୌକରେ ପକ୍କା ଇନୁ କଚରା ନାଇଁ ହୁଏ ବୋଲିକରି ଆମର୍ ମ୍ୟୁନିସିପାଲିଟି ଆଡ଼ୁ ଇନୁ ଥିବା ଡଷ୍ଟବିନ୍, ମୁଇଁ ସିଓର ଅଛେଁ। ଇ ରେପର୍କେ ଆମେ ରାସ୍ତାରେ ନାଇଁ ପକାଉ, ଭଲ୍ ନାଗରିକ ଆମେ। ଇଟା ଆମେ ଶହୀଦ ଚୌକେ ପଲେଇ ଆସ୍ଲୁ। ହଁ ଭାଇ ସୁମିତ, ଡଷ୍ଟବିନ୍ ଦେଖି ପାରୁଛ ଭାଇ? ମାନେ I love Sambalpur ଏତ୍କି ଦୂର ଚାଲଲା ପରେ ବି ଡଷ୍ଟବିନ୍ ନାଇନ। ମୁସ୍କିଲ ହେ। ମାନେ କେନୁ ପକାମା ଭାଇ? ଇନୁ ଦେଖ, କିଛି ନାସ୍ତା ଦୁକାନ ମାନେ ଅଛେ, ଚାହା ଦୁକାନ ମାନେ ଅଛେ, ଇନୁ ଡଷ୍ଟବିନ୍ ଥିବା। ଆସ, ଆମର୍ ମ୍ୟୁନିସିପାଲିଟି ବାଲା ନା ରଖି ତ କାଣା ହେଲା, ଆମର୍ ନାସ୍ତା ବାଲା ଭାଇ ମାନେ ରଖିଥିବେ। ଆସ, ଯିମା, ଆସ। ଏକ ତ ଏତ୍କି ରିସ୍କ ଅଛେ, ରାସ୍ତାଘାଟରେ କେନ୍ତା ଆକ୍ସିଡେଣ୍ଟ ହଉଛେ, ଅଠାପାଲିରେ ଦେଖୁଛ ତୁମେ। ଏ ଦେଖ, ଆମର୍ ନାସ୍ତା ବାଲା ଭାଇ ମାନେ ତାଙ୍କର୍ ଦୟାରୁ ଇନୁ ଡଷ୍ଟବିନ୍ଟେ ପାଇଲୁ ଭାଇ ମାନେ। ଏ ଦେଖ, କିନ୍ତୁ ମ୍ୟୁନିସିପାଲିଟିର ନୁହେଁ, ନାସ୍ତା ବାଲା ଭାଇର ଏ। ବେଲେ ଆମର୍ ଚାହା ନାସ୍ତା ବାଲା ଭାଇ ଯେତେବେଲେ ପଲାବେ ଇନୁ, ବେଲେ ଇ ଡଷ୍ଟବିନ୍ ତ ଥାଏ ନାଇଁ, ଛୁଟିର୍ ଦିନରେ ବି ଥାଏ ନାଇଁ। ବେଲେ ଭାଇ ସୁମିତ, ଆମେ ତ ଆସିଥିଲା ଜନତାକେ କ୍ରିଟିସାଇଜ୍ କରବାର୍ ଲାଗି, ହେନୁ କଚରା କାହିଁ କରୁଛ ବୋଲିକରି। ଲେକିନ୍ ଜନତା ଫିକ୍ବା କେନୁ ଭାଇ? ମୁସ୍କିଲ୍ ହେ ତ। ମୁଇଁ ତ ଖୁଜ୍ଲି ବୋଲିକରି ଏତ୍କି ମେହନତ କରିକରି। ଆମ୍ ଜନତା ତ ଖୁଜନ୍ ନାଇଁ। ଆର୍ ଇଟା ବି ଫିର୍ ଇ ବିଚରା ଚାହା ବାଲାର ଡଷ୍ଟବିନ୍ ହେ। ହେ କହେବା ଭାଇ, ତୁମେ ଏନର୍ ସବୁ କଚରା ମୋର୍ ଡଷ୍ଟବିନ୍ରେ ପକାବ ବୋଲେ, ମୋର୍ ଚାହା ପିଇକରି ଲୋକ୍ କେନୁ ପକାବେ? ମହା ମୁସ୍କିଲ୍ ହେ ଇଟା ତ। ଫେର୍ ନେଇ ବି ତ ଯିବା କେ। ବହୁତ ମୁସ୍କିଲ୍ ହେ ଭାଇ ଇଟା। ଆଚ୍ଛା, ଗୁଟେ କାମ କରୁନ୍ ଦର୍ଶକ ମାନେ, ଆପଣଙ୍କୁ ମୁଇଁ ଗୁଟେ ଟାସ୍କ ଦଉଛେଁ। ଏଣ୍ଟାୟାର ସମ୍ବଲପୁରରେ ଯେତ୍କି ମ୍ୟୁନିସିପାଲିଟି ଏରିଆ ଅଛେ, ଯେନ୍ ଯେନ୍ ଇଲାକାରେ ମ୍ୟୁନିସିପାଲିଟି ଡଷ୍ଟବିନ୍ ଲଗେଇଛନ୍, ପ୍ଲିଜ୍ ଫଟୋ ଘିଚି କରି ଇ ଭିଡ଼ିଓର ତଲେ କମେଣ୍ଟ କରୁନ୍, ଫଟୋ ସାଙ୍ଗେ କି ହଁ, ହଁ, ଦେଖ, ଇନୁ ଡଷ୍ଟବିନ୍ ଲାଗିଛେ, ତୁମେ ବେମତଲବର କଥା କହୁଛ, ମ୍ୟୁନିସିପାଲିଟି ଡଷ୍ଟବିନ୍ ଲଗାସି। ବେଲେ ଯେନ୍ ଯେନ୍ ଏରିଆରେ ଡଷ୍ଟବିନ୍ ଲାଗିଛେ, ପ୍ଲିଜ୍ ଫଟୋ ପଠ। ଆର୍ ଯେନ୍ ଯେନ୍ ଏରିଆରେ ଡଷ୍ଟବିନ୍ ନାଇଁ ଲାଗି, ସେମ୍ ସମସ୍ୟା ଫେସ୍ କରୁଛ, ସେମାନେ କମେଣ୍ଟ କରି କରି ଜନ। ଆମେ ଇ ଭିଡ଼ିଓକେ ଆଉ ଇ ଟପିକ୍କେ ଆମର୍ କଲେକ୍ଟର ମ୍ୟାଡ଼ାମ୍ ପାଖ୍କେ ପହଞ୍ଚାମୁ, ମ୍ୟୁନିସିପାଲିଟି କର୍ପୋରେସନ୍ ଯେନ୍ ଅଛନ୍ କମିଶନର, ତାଙ୍କର୍ ପାଖ୍କେ ବି ପହଞ୍ଚବା। ଭିଡ଼ିଓକେ ଲାଇକ୍ କରିଦେବ, ଚ୍ୟାନେଲ୍କେ ଯଦି ଫେସବୁକ୍ରେ ଫଲୋ ନାଇଁ କରି ଫଲୋ କରିଦେବ, ୟୁଟ୍ୟୁବ୍ରେ ସବସ୍କ୍ରାଇବ୍ କରିଦେବ। ଭିଡ଼ିଓ କେନ୍ତା ଲାଗଲା ଭାଇ? ଆମେ ତ ଜେନ୍ୟୁନଲି ଆସିଥିଲୁ ଲୋକମାନଙ୍କୁ ଜାଗରୁକ କରବାର୍ ଲାଗି। କି ହେନୁ କଚରା ନାଇଁ ପକା, ହେତ୍କି ବଢ଼ିଆ। I love Sambalpur. ଦେଖ, ଆଜି ଇହାଦେ ରାତି 9 ବାଜଲାନ, ଲୋକମାନେ ଭିଡ଼ି କରି ଫଟୋ ଉଠଉଛନ୍। ବାହାରୁ ବାହାରୁ ଅଲଗା ଡିଷ୍ଟ୍ରିକ୍ଟରୁ ବି ଆସିକରି ଫଟୋ ଉଠାସନ୍। ଅଲଗା ଡିଷ୍ଟ୍ରିକ୍ଟ କହୁଛେ, ଅଲଗା ଗାଁ, ଅଲଗା ପଞ୍ଚାୟତରୁ ଆସିକରି ଫଟୋ ଉଠାସନ୍। ଇମ୍ପ୍ରେସନ୍ ଖରାପ ପଡ଼୍ସି, କିନ୍ତୁ ମୁନୁଷ୍ ଫିଙ୍ଗବା ବେଲେ ଫିଙ୍ଗବା କେନୁ? ନମସ୍କାର, ଆଜି ଲାଗି ଦେଖା ହେବା ନେକ୍ସଟ ଭିଡ଼ିଓରେ। ମୋର୍ ସାଙ୍ଗେ ଅଛନ୍ ସୁମିତ କୁମାର କ୍ୟାମେରାରେ। ଆମର୍ ଦର୍ଶକଟେ ଅନ୍, ଆଜି ଭେଟି ଆସିଥିଲେ, ବୋଇଲେ ମୁଇଁ ତାଙ୍କୁ କାମ ଧରେଇ ଦେଇଛେ। ନମସ୍କାର।